ହାଏ ସାଙ୍ଗମାନେ, ଆମେ ଆଜି ବୁଲି ଯାଇଛୁଁ ଗୁଟେ ଫୁଲ୍ ବଗିଚାକେ। ଦେଖୁନ୍, ଫୁଲ୍ ଜଗା ହେଇଛେ, ଫୁଲ୍ ଚାଷ୍ କରା ହେଇଛେ। କମ୍ ସେ କମ୍ 3-4 ଏକର୍ ହେବା, 4 ଏକର୍ରୁ ବେଶୀ ହେବା ଫୁଲ୍। ଦେଖୁନ୍, ଏନିକେ ଆସିକରି ବହୁତ ଭଲ୍ ଲାଗୁଛେ। ଫୁଲ୍ ଗଛ୍ ମାନେ ଦେଖିକରି ବହୁତ ସୁନ୍ଦର ଦେଖାଯାଉଛେ। ଦେଖୁନ୍। ଯେନ ଫୁଲ୍ ଗଛ୍ ମାନେ ଥିସି, ତାର୍ ବାସ୍ନା ଗୁଟେ ଅଲଗା, ବାସ୍ନା ମହକି ଯାଉଛେ। ଆରୁ ମାଇଣ୍ଡ ବି ଫ୍ରେଶ୍ ହେସି। ଯେନ ଫୁଲ୍ ଚାଷ୍ ମାନେ ହଉଥିବା, ଫୁଲ୍ ଗଛ୍ ମାନେ ଥିବା, ସେନ ତାର୍ ମହକ ଗୁଟେ ଅଲଗା, ମାଇଣ୍ଡ ଟେନସନ୍ରେ ଥିଲେ ବି ମାଇଣ୍ଡ ଫ୍ରି ହେଇଯାସି। ଦେଖୁନ୍, ବହୁତ ବଡ଼ ଏରିଆଟେ, ଖାଲି ଫୁଲ୍ ଗଛ୍ ଲଗା ହେଇଛେ। ଜୀବନରେ ତ ଟେନସନ୍ ସବୁବେଲେ ଥିସି, ଟେନସନ୍ ଭରି ହେଇଥିସି। ହେଲେ ଏନ୍ତା ଜାଗା ମାନକୁ ଆସ୍ଲେ ମାଇଣ୍ଡ ଫ୍ରି ଲାଗ୍ସି। ଯେନ୍ ଦିନେ ମୋର୍ ମାଇଣ୍ଡଟା ଅପସେଟ୍ ରହେସି, ସେଦିନେ ମୁଇଁ ଏନ୍ତା ଜାଗା ମାନକୁ ବୁଲି ଆସ୍ସି, ମାଇଣ୍ଡ ଫ୍ରି ଲାଗ୍ସି। ଏତେ ଏରିଆ ଫୁଲ୍ ଚାଷ୍ କରାହେଇଛେ ଯେ ଦେଖିଲେ ମାଇଣ୍ଡ ପୁରା ବହୁତ ଖୁସ୍ ଲାଗୁଛେ। ଇ ଏରିଆଟା ଏତେ ସୁନ୍ଦର ଲାଗୁଛେ ଯେ ମନରେ ବହୁତ ଭଲ୍ ଲାଗୁଛେ। ଯେତେ କହେଲେ ବି କମ୍ ହେଇଯିବା, ଏତେ ଭଲ୍ ଲାଗୁଛେ ଏରିଆଟା। ଦେଖୁନ୍, ଆପଣମାନେ ବି ଏନ୍ତା ଜାଗା ବୁଲି ଆସୁନ୍, ମାଇଣ୍ଡ ଫ୍ରି ଲାଗ୍ବା, ଭଲ୍ ଲାଗ୍ବା ବି। ଯେତେବେଲେ ଟେନସନ୍ ରହେବେ, ଏନ୍ତା ଜାଗାକୁ ବୁଲି ଆସ୍ବେ ବେଲେ ପୁରା ଟେନସନ୍ ଫ୍ରି ହେଇଯିବେ। ଦେଖୁନ୍, ବହୁତ ସୁନ୍ଦର ଦେଖାଯାଉଛେ। ଯଦି ସାଙ୍ଗମାନେ ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର କରବେ, ସବସ୍କ୍ରାଇବ୍ କରବେ। ଆର୍ କାଣା କହେମି ସାଙ୍ଗମାନେ, ବହୁତ ଭଲ୍ ଲାଗୁଛେ। ଏନ୍ତା ଜାଗାକୁ ବୁଲି ଆସୁନ୍, ମାଇଣ୍ଡ ଫ୍ରି ହେବା, ଭଲ୍ ଲାଗ୍ବା। ଦେଖୁନ୍, ବହୁତ ସୁନ୍ଦର ସୌନ୍ଦର୍ଯ୍ୟ, ବହୁତ ଭଲ୍ ଲାଗୁଛେ। ନମସ୍କାର।